ଇନର୍ ଇଡଲି କେନ୍ତା ଲାଗ୍ସି? ଇନର୍ ଇଡଲି ନମ୍ବର 1 ଇଡଲି ହେ। ଆଜ୍ଞା। ହୀରାକୁଦରେ ସବୁଠୁ ବେଷ୍ଟ ଇଡଲି। ଆଜ୍ଞା। ଇନ କୁନା ଭାଇ ଦୁକାନେ ମିଲସି। ତ ସାଙ୍ଗମାନେ, ଆଜି ମୁଇଁ ଆପଣମାନକୁ ଇ ଭିଡିଓରେ ହୀରାକୁଦର କେନ୍ ଜାଗାରେ ଫେମସ୍ ଇଡଲି ମିଲସି, ଆଜି ମୁଇଁ ଆପଣମାନକୁ ଇ ଭିଡିଓରେ ଦେଖାମି। ତ ତାଙ୍କର ମତଲବ ଇଡଲିର ଚାହିଦା ଏତେ ହେ, 2 ଘଣ୍ଟାରେ ସବୁ ସରିଯାଏସି। ତ ଆପଣମାନେ ଇ ଭିଡିଓକେ କମ୍ପ୍ଲିଟ୍ ଏଣ୍ଡ ତକ୍ ଦେଖୁନ୍, ମୁଇଁ ଦେଖାମି ତାଙ୍କର ଇଡଲି କେନ୍ ଜାଗାରେ ମିଲୁଛେ। ତ ଯାଉଁ ଇ ଭିଡିଓରେ ଆଗକେ ବଢ଼ୁଁ। ତ ୟୁଟ୍ୟୁବ୍‌ର ମୋର ସବୁ ଭିଉଅର୍ ମାନକୁ ମୋର ଜୁହାର। ମୁଇଁ ଆଶିଷ, ସମ୍ବଲପୁରୀ ଏକ୍ସପ୍ଲୋରର ୟୁଟ୍ୟୁବ୍ ଚ୍ୟାନେଲ୍‌ରେ ଆପଣମାନଙ୍କୁ ସବକୁ ମୁଇଁ ସ୍ୱାଗତ କରୁଛେଁ। ଆମେ ଦୋକାନକୁ ଯାଇନଥାଉ। ତ ଦେଖୁନ୍, ଇଟା ରୋଡ ସାଇଡ୍‌ରେ ହିଁ ତାଙ୍କର ଦୁକାନ ଅଛେ, ଇଟା ଲାଗିଛେ, ଆର୍ ଦୁକାନ ଇଟା ଚାଲିଛେ ପୁରା, ଇଟା ଦେଖୁନ୍। ତ ଯାଉଁ ମାନେ ତାଙ୍କର ବିଷୟରେ ଟିକେ ଆମେ ଜାନମା ଆର୍ କିଛି କଥା ଲାଗମା। ଆଜ୍ଞା, ନମସ୍କାର। ନମସ୍କାର ଆଜ୍ଞା। ଏ ଦୁକାନଟା ଆପଣ କେତେବେଲେ ଖୋଲୁଛ ଇଟା? ଆଜ୍ଞା, ଆମେ ଏଇଟା 4:30 ବେଳୁ ଖୋଲା ହଉଛି। ଆର୍ ବନ୍ଦ କେତେବେଲେ କରୁଛ? 9:30। ମାନେ ଏଇଟା ଗୁଟେ ବେଲେ କି ଦୁଇ ବେଲେ? ଦୁଇ ଟାଇମ୍। ଦୁଇ ଟାଇମ୍। ସାଙ୍ଗମାନେ ଦେଖୁନ୍, ଇମାନଙ୍କର ଇଡଲି ମାନେ କେନ୍ତା ହିସାବେ ବନଉଛନ୍, ବହୁତ ମାତ୍ରାରେ ବନଉଛନ୍। ତ ଇତାର ସାଙ୍ଗେ ଆଉର୍ ବି ବହୁତ କିଛି ବନଉଛନ୍, ଯେନ୍ତା କି ଦେଖୁନ୍, ଇନେ ମସଲା ପୁରୀ ବନଉଛନ୍, ଆଉର୍ ବରା ବନଉଛନ୍, ଆର୍ ଇଟା ଚକେଲ, ଆର୍ ଉପମା, ଆଉ ଚଟନି ବି ଦେଖ କେତେ ରକମର, ଆଉ ମାନେ କେତେ ମୁଟା ଅଛେ, ଆପଣମାନେ ଦେଖି ପାରୁଛନ୍। ଚାର୍ ରକମର ଇଟା ଚଟନି ଦଉଛନ୍, ପାଞ୍ଚଟା। ବେଲେ ଆଜ୍ଞା, ମାନେ ଦିନକୁ ଇଟା କେତେ ଇଡଲି ଆପଣ ବିକି ନଉଛନ୍? ଆମର ହେଇଯାଉଛି 4.5। 4500? ହଁ, ଏବେ ଯାଉଛି ପରା। ହଁ, କୁହ। ତ ଆପଣମାନେ ଦେଖୁନ୍, ମତଲବ ଇନେ ଲୋକ୍ ଯେତ୍କି ଖାଉଛନ୍, ମତଲବ ହେତ୍କି ପ୍ୟାକିଂ ବି ନେଇକିରି ଯାଉଛନ୍। ଆଉ ଇଆଡ଼େ ଅର୍ଡର ବି ଆଉଛେ। ତ ଇନକେ ଆଉଛନ୍ ତ ଟିକେ ଟାଇମ୍‌ରେ ଆଇବାର ଅଛେ, ଯଦି ଟିକେ ବି ଲେଟ୍‌ରେ ଆଇଲେ ତ ଆର୍ ଇନେ ନାଇଁ ମିଲେ। ଆପଣମାନେ ଦେଖିପାରୁଛନ୍ କେନ୍ତା ଭିଡ଼ ହେଇ ବସଲେନ, ମତଲବ ଇଆଡ଼େ ବନୁଛେ ଆର୍ ଇଆଡ଼େ ଖାଲି ହେତେଲ୍ ଯାଉଛେ। ତ ଆପଣମାନେ ଦେଖିପାରୁଛନ୍ ଏଛେନ୍ ମତଲବ ସକାଲର ଦୁକାନ ବଜାର ବି କିଛି ନୁହେଁ ଖୁଲେ, ବଜାର ମତଲବ ପୁରା ଏକଦମ ସୁନସାନ ଅଛେ। ଲେକିନ୍ ଦେଖ, ଇମାନଙ୍କର ଦୁକାନରେ ଏବେ ବି ଲୋକ୍ ଅଛନ୍, ଆଉ ସେମାନେ ଯେନ୍ଟା ବି ବନେଇଛନ୍, ଦେଖୁନ୍, ଇଟା ସରିଗଲାନ, ଆର୍ ଘଡ଼େ ଗଲେ ସବୁ ସରିଯିବା। ବେଲେ ତମର ନାଁ ଟିକେ, ଇ ଲୋକେସନ୍ ଟିକେ ବତେଇ ଦେବେ, କେନ୍ ଅଛେ ଇ ଜାଗା ତମର ଦୁକାନଟା? Main road. ହଁ। କଲୋନୀ 2 ନମ୍ବର ଗେଟ୍। ଆଚ୍ଛା, ତମର ଟିକେ ପରିଚୟ ଟିକେ ଦେଇଦିଅ ଟିକେ। କୁନା ସ୍ୱାଇଁ। ହଁ। ତ ସାଙ୍ଗମାନେ, ଆପଣ ଦେଖ, ଇମାନଙ୍କର ଦୁକାନଟା ପୁରା ରୋଡ ସାଇଡ୍ ଲାଗିକି ଅଛେ, ଆର୍ ସେଟା 2 ନମ୍ବର କଲୋନୀ ଗେଟ୍ ସାମନାରେ ଅଛେ। ତ ଆପଣମାନେ ଇନକେ ଆଇବେ, ଇନର ଇଡଲି ଟେଷ୍ଟ କରି ଦେଖବେ। ଇଡଲି ସାଙ୍ଗେ ଇନେ ମତଲବ ମସଲା ପୁରୀ, ବରା ଆର୍ ଚକେଲ, ଉପମା ସବୁ କିଛି ଏକ ନମ୍ବର ଅଛେ, ବେଷ୍ଟ ଅଛେ। ତ ଦାଦା, ଇନେ ମତଲବ କେନ୍ ଟାଇମ୍‌ରେ ଆସି ପାରଲେ ମତଲବ ମିଲି ପାରବା? ମୁଇଁ ତ ଦେଖୁଛେ ଆପଣ ଯାହା ବନଉଛନ୍ ସେଟା ଘାଇକେ ସରି ଯାଉଛି। ତ କେନ୍ ଟାଇମ୍‌ରେ ଆଇଲେ ମିଲି ପାରବା? ଟିକେ ଲେଟ୍ କଲେ ତ ସବୁ ସରି ଯାଉଛି। କେତେ ସକାଲୁ ଆଇବାକେ ପଡ଼ବା? ନାଇଁ, 8:30 ତ, 8:30, 9ଟା ତକ ଆସିଲେ ମିଳିଯିବା। ମିଳିଯିବା ତ? ହଁ। ଠିକ୍। ତ ଆଜ୍ଞା ଘରେ ତ ମାନେ ପୁରୀ ଖାଉଛନ୍, ପଚରାମା ଇନର ଇଡଲି କେନ୍ତା ବନସି। ଆଜ୍ଞା, ଇମାନଙ୍କର ମାନେ ଇଡଲି ଆପଣଙ୍କୁ ଖାଇସନ୍ ତ କେନ୍ତା ଲାଗ୍ସି? बहुत बढ़िया, बहुत बढ़िया। जो एक बार खाए, बार बार आए। ତ ଆପଣ ଇନେ କେତେ ଦିନୁ ଖାଉଛନ୍ ଇଟା? ମୁଁ ପ୍ରାୟ ଚାଲିଛେ, ଦୁକାନ ଖୁଲିଲାନୁ। ହଁ, ହଁ। ତ ଏମାନଙ୍କର କ୍ୱାଲିଟି ଉପରେ ତ ମତଲବ କିଛି କହେବାର୍ ନାଇଁନ, ଆର୍ କ୍ୱାଣ୍ଟିଟି ବି ଠିକ୍ ଅଛେ, ଆର୍ ବାକି ମାନେ କେନ୍ତା ହିସାବେ ଦଉଛନ୍ ସେଟା ପଚରାମା। ଭାଇ, ଇ ଇଡଲି କେନ୍ତା ହିସାବେ ଦଉଛନ୍? ହଁ? ଇଡଲି କେନ୍ତା ହିସାବେ? 10 ଟଙ୍କା ତିନିଟା। 10 ଟଙ୍କା ତିନିଟା ନି? ତ ଦେଖ, ମତଲବ କେନ୍ତା, ମତଲବ ଗୁଟେ ଆଡୁ ଇଡଲି ବାହାରୁଛେ ଆର୍ ଗୁଟେ ଆଡୁ ଇଡଲି ସରୁଛେ। ଦେଖ। ନିଅ। ତ ଦେଖ ସାଙ୍ଗମାନେ, ମତଲବ ଇଡଲିର କ୍ୱାଲିଟି ଦେଖୁନ୍, ଆଉ ଇଡଲି ବହୁତ ହି ମତଲବ ବହୁତ ନରମ ହେଇଛେ, ବହୁତ ନରମ ହେଇଛେ ସାଙ୍ଗମାନେ ଦେଖୁନ୍। ଆଉ ଚଟନି ବି ବହୁତ ମୋଟା ଅଛେ। ମତଲବ, ମୁହେଁ ଢାଲୁ ଢାଲୁ ଏଟା ପୁରା ପିଘଲି ଯାଉଛେ ପୁରା। ଏକ ନମ୍ବର ଲାଗଲା, ପୁରା ବଢ଼ିଆ ଲାଗଲା। ତ ସାଙ୍ଗମାନେ, ଆପଣମାନେ ଇନେ ଆସବେ, ଇନର୍ ଇଡଲି ଖାଇ ଟେଷ୍ଟ କରି ଦେଖବେ, ଏତ୍କି ବଢ଼ିଆ ଲାଗବା। ଆପଣମାନେ ଏନ୍ତା ଇଡଲି ହୀରାକୁଦରେ କାହିଁ ନାଇଁ ପାଉନ୍। ତ ଆପଣମାନେ ବତାବେ ଆଜିର ଭିଡ଼ିଓ ଆପଣମାନଙ୍କୁ କେନ୍ତା ଲାଗଲା। ଭଲ୍ ଲାଗିଥିବା ବୋଇଲେ ଲାଇକ୍ ଟେ କରିନେବେ, ଆର୍ ଚ୍ୟାନେଲ୍ ଥି ନୂଆ ତ ସବସ୍କ୍ରାଇବ୍ ବି କରିନେବେ। ହଉ ସାଙ୍ଗମାନେ, ଭେଟ ଘାଟ ହେମା ଆର୍ ଗୁଟେ ଜବରଦସ୍ତ ଭ୍ଲଗ୍ ଭିଡ଼ିଓ ସାଙ୍ଗେ। ବାଏ ବାଏ।